ପୁରୁଣା କଥାଟିଏ ରହିଛି, ଝିଅ ଜନମ ଚୁଲି ମୁଣ୍ଡକୁ। ଏଇଟା କ'ଣ ସତ କି? ଏହା ସମ୍ପୂର୍ଣ୍ଣ ଅସତ୍ୟ। ପୁରୁଣା ତଥା ଇତିହାସରେ ବର୍ଣ୍ଣିତ ନାରୀମାନଙ୍କର ବୁଦ୍ଧିମତୀ ତଥା ଗୁଣଗାରିମା ସମାଜରେ ପୁରୋଧାମାନଙ୍କୁ ଦୃଷ୍ଟି ଆସିପାରିନି। ଆଜି ବି ନାରୀମାନଙ୍କ ଭିତରେ ଅଜସ୍ର ପ୍ରତିଭା ଲୁଚି ରହିଛି। ତେବେ ପ୍ରତିଭା ଉନ୍ମୋଚନ ପାଇଁ ସୁଯୋଗର ଆବଶ୍ୟକତା ରହିଛି। ଠିକ୍ ଅଛି, ତେବେ ଆମେ ପ୍ରଥମେ ଚୁଲି ମୁଣ୍ଡର ପ୍ରତିଭାକୁ ନାରୀ ଭିତରୁ କାଢ଼ିବାକୁ ପଡ଼ିବ। ଖାଦ୍ୟ ପରିବେଷଣ ସୁସ୍ଥ ସମାଜର ଏକ ମହତ୍ତ୍ୱପୂର୍ଣ୍ଣ ଦିଗ ଅଟେ। ଏହାକୁ ଆଖି ଆଗରେ ରଖି ସୁଷମ ଖାଦ୍ୟ ପ୍ରସ୍ତୁତି ଓ ପରିବେଷଣ ପାଇଁ ଉଦ୍ୟମ ଆରମ୍ଭ କରୁଛୁ। ଜୁହାର, ମୁଁ ଅଙ୍କିତା ଦାସ ଆପଣମାନଙ୍କୁ ସ୍ୱାଗତ କରୁଛି ଓମେନ୍ ଡିସ୍କସନ୍ ଅନ୍ନପୂର୍ଣ୍ଣା ପ୍ରୋଗ୍ରାମକୁ। ଭାଉଜ, ନମସ୍କାର। ନମସ୍କାର। ଆମର ଦର୍ଶକମାନଙ୍କୁ ବି ନମସ୍କାର। ଆଜି ଆମର ଅନ୍ନପୂର୍ଣ୍ଣା ପ୍ରୋଗ୍ରାମର ପ୍ରଥମ ଏପିସୋଡକେ ରୋଜା ଭାଉଜ ଆଉ ଆପଣମାନଙ୍କୁ ବି ବହୁତ ବହୁତ ସ୍ୱାଗତ। ତ ଆଜି ସ୍ପେସିଆଲ ରୋଜା ଭାଉଜ କାଣା ବନାବେ ଆମେ ଦେଖମା। ଆପଣମାନକେ ଆମେ ତ ଚଖେଇ ତ ନାଇଁ ପାରୁ, ଆମେ ବନେଇକିନା ଦେଖାମୁ। ଭାଉଜ, ଆଜି ଯେନ୍ ଆମେ ଡିଶ୍ ବନାମା, ତାର ନାଁ କାଣା? ପନିର ବଟର ମସଲା। ୱାଓ, ମତେ ତ ଶୁନିକିନା ମୋର୍ ମୁହେଁ ପାନି ପଲେଇ ଆସଲାନ। ତ ଭାଉଜ, ଏବେ ଆମେ ଡିଶ୍ ଷ୍ଟାର୍ଟ କର୍ମା। ପନିର ବଟର ମସଲା ଯେନ୍ ବନାମା, ଇ ସାମାନଟା ସମସ୍ତଙ୍କର କିଚେନରେ ବାହାରବା, ଯେନ୍ଟା କି ଗାଁରେ ବି ଥିବା। ଗାଁରେ ଅଧିକାଂଶ ଜିନିଷ ନାଇଁ ମିଲିପାରି, ବେଲେ ସେଟା ଆମେ ବନେଇକିରି ଦେଖାମା, ବିନା ବଟରରେ, ବିନା କ୍ରିମରେ ସେଟା ବନେଇକିରି ଆମେ ଘରେ ଦେଖାମା। ତ ଭାଉଜ, ତମେ ଯେନ୍ ବଟର ମସଲା କହୁଛ, ଏଥିରେ ବଟର ତ ନାଇନ, ତ ବଟର ମସଲା କେନ୍ତା କରି ହେଇପାରଲା ଇଟା? ଏବେ ବିନା ବଟରରେ ତାମାନେ ଆମେ ବନାମା ସେ ପନିରର ଆଇଟମଟା, ଆଜ୍ଞା, ଯେନ୍ଟା ସମସ୍ତେ ବନେଇ ପାରବେ। ଆଜ୍ଞା। ଆମର ପାଖେ କେତେବେଲେ ନାଇଁ ବି ଥିବା ବଟର, ସେଟା ଆମେ ବିନା ବଟରରେ ପନିର ବଟର ମସଲା ବନେଇ ପାରମା। ତ ଭାଉଜ, ଆମେ ଯେନ୍ ପନିର ବଟର ମସଲା ବନଉଛୁଁ, ତ ଏଥିରେ କାଣା କାଣା ସାମଗ୍ରୀ ଲାଗୁଛେ? ଆମରଟା ପହେଲା ପନିର ନେମା, ଆଜ୍ଞା, 250 ଗ୍ରାମ, ଯେ ଯେତେ ନେଇପାରେ। ତାପରେ ଲୁଣ, ହଳଦୀ, କାଶ୍ମୀରୀ ଚିଲି ଲଙ୍କା, ଏଟା ମସଲା ଗୁଣ୍ଡ, ଏଟା ଚିନି, ଏଟା କାଜୁ ମଗଜ ବୁତରା ହେଇଛେ, ଏଟା ଅଦା, ଲେସୁନ, ପିଆଜ କଟାଟା, ଏଟାକେ ଗ୍ରାଇଣ୍ଡିଙ୍ଗ କର୍ମା। ଆଉ ଦୁଇଟା ପିଆଜକେ ଆମେ ଏଟା କାଟିକିରି ପକାମା। ଦୁଇଟା ଟମାଟୋ, ତେଜପତ୍ର, ଜିରା, ଶୁଖା ଲଙ୍କା, ହଁ, ଆଉ ଏଇଟା କସ୍ତୁରୀ ମେଥି, ଆଜ୍ଞା, ଆଉ ତେଲ। ତ ଭାଉଜ, ଏବେ ଆମେ ଷ୍ଟାର୍ଟ କର୍ମା। ଏଇଟା ଆମେ ଲେସୁନ, ଅଦା, ପିଆଜକେ ଗ୍ରାଇଣ୍ଡିଙ୍ଗ କର୍ମା ଆଉ ପେଷ୍ଟ ବନାମା। ଆଉ ଏଇଟା କାଜୁ ମଗଜକେ ପେଷ୍ଟ ବନେଇକିରି ତାପରେ ରାନ୍ଧବା ଷ୍ଟାର୍ଟ କର୍ମା। ତେଲ ଗରମ ହେଲା ଭିତରେ ପିଆଜକେ କାଟମା। ଠିକ୍ ଅଛି। ଏବେ ଆମେ ମିର୍ଚା ଦେମା। ଏଇଟା ଆମେ ଏବେ ଜିରା ଦେମା। ଜିରା ଦେମା। ଏଇଟା ହେଲା ପରେ ତାପରେ ଆମେ ପିଆଜ ଦେମା। ଏଇଟା ଶୁଖା ମିର୍ଚା, ଜିରା, ତେଜପତ୍ର। ହଁ। ଭାଉଜ, ତମକୁ ଖାଲି ରନ୍ଧାବଢ଼ାର ସଉକ କି, କି ତମର ଅଲଗା କିଛି ବି ପ୍ରଫେସନ ଅଛି? ଅଲଗା କିଛି ବୋଇଲେ ଏନ୍ତା ହାଉସ ୱାଇଫଟେ ମୋର ହେବାର ଇଚ୍ଛା ଥିଲା, ସେଟା ହେଇଛେ। ଆଉ ଘର ସଜାସଜି, ଛୁଆ ଦୁଇଟା, ମୋର ଝିଅ ଦୁଇଟା, ହଁ, ତାକର ଦେଖାଶୁନା କରବାର, ପଢ଼ାପଢ଼ି ସବୁ। ଏଟା ପିଆଜଟା ହେଇଗଲା, ହଁ, ଲାଲ ହେଇଗଲା। ତାପରେ ଆମେ ଏଠି ହଳଦୀ ଦେମା। ହଁ। ପରିମାଣ ହିସାବେ ଦେମା, ହେ, ଯେ ଯେତ୍କି ବନେଇ ପାରବା ସେତ୍କି ହିସାବେ ଦେବା। ହଁ। ତାପରେ ଆମେ ଲଙ୍କା ଗୁଣ୍ଡ ଦେମା। ଏଟା କାଶ୍ମୀରୀ ବି ଆର୍ ରାଗ ବି, ହେଲା? ଅଦା, ଲେସୁନ, ପିଆଜର ପେଷ୍ଟକେ ଆମେ ପକାମା। ଏଟା ଟିକେ ହେଇଗଲା ପରେ, ଗ୍ରେଭିଟା ଟିକେ ଲାଲ ହେଇଗଲା ପରେ ଭଲ ଲାଗ୍ବା। ଟିକେ ଢାପି ଦେମା। ଟିକେ ବଡ଼ ବଡ଼ କରି ପକାମା, ହେଲା, ଏଟା ବିଲବା ନାଇଁ। ହଁ। ଏଟା ଏନ୍ତା ଏକା ଥିବା। ଠିକ୍ ଅଛି। ବେଶୀ ବିଲି ଗଲେ ଖଟା ଲାଗ୍ବା। ତ ଏଇଟା ବି ପରିମାଣ ଅନୁସାରେ ଆମେ ଟମାଟର ଦେମା ନା? ହଁ। ଆମେ ଦୁଇଟା ନେଇଛୁ, ହେଲା। ଆଜ୍ଞା। 250 ଗ୍ରାମ ପନିରକେ ଦୁଇଟା ଟମାଟୋ। ମୋର୍ ମନେ ଗୁଟେ କ୍ୱେଶ୍ଚନ ଆସୁଛେ, ପଚାରି ପାରମି କେଁ? ତମେ ଯେନ୍ତା କହିଲ କି ହାଉସ ୱାଇଫ, ତ ଜଣେ ହାଉସ ୱାଇଫ ହେଇକିନା ଜଣେ ଜବ୍ ହୋଲ୍ଡର ଜଣେ ଲେଡିଜ ହେଇପାରବା? ହଁ, କାଏଁ ହେଲେ ସେ ନାଇଁ ପାରବା? ସେଟା ତ ଆଉ ଭଲ୍। ସେ ବାହାରର କାମ କରିକିରି, ଘରର କାମ ବି କରିକିରି, ଶାଶୁ, ଶ୍ୱଶୁର, ଛୁଆ ସମସ୍ତଙ୍କର ଦାୟିତ୍ୱ ନେଇ ପାରବା। ଗୁଟେ ନାରୀଟେ ଚାହିଁଲେ ସେ ସବୁ କରିପାରବା। ମସଲା ହେଲା ପରେ ଆମେ କସ୍ତୁରୀ ମେଥି ଦେମା, ହେଲା। ଯେନ୍ ତେଲରେ କାଜୁ ଆଉ ମଗଜକେ ଦେମା। ଠିକ୍ ଅଛି। ଏଟା ଦେଇକିରି ଆମେ ଟିକେ ଏଟା ଢାପି ଦେମା, ହେଲା। ଏଟା ହେଇଗଲା କାଜୁ ମଗଜ ଟିକେ। ହଁ। ତାପରେ ଏଇଟା ଆମେ ଟମାଟୋ ଦେମା। ଠିକ୍ ଅଛି। ଟମାଟୋ ଦେଲା ପରେ ଆମେ ଲୁଣ ଦେମା, ହେଲା। ଲୁଣ ସ୍ୱାଦ ଅନୁସାରେ ଦେମା, ହେଲା, ଯେ ଯେତେ, ହଁ, ତାମାନେ ଯେତ୍କି ଲାଗ୍ବା ଯେନ୍ତି। ହଁ। ତାପରେ ଏଥି ଆମେ ଟିକେ ଚିନି ଦେମା, 1 ଚାମଚ। ହଁ। 1 ମିନିଟ୍ ଏଟାକେ ଢାକି ଦେମା। 2 ମିନିଟ୍ ହେଇଗଲା, 2 ମିନିଟ୍ ପରେ ଏଟା ଖୋଲିକରି ଦେଖମା। ୱାଓ ଭାଉଜ, ବଢ଼ିଆ ବାସ୍ନା ଆସୁଛେ ତ, କଲର୍ ବି ପୁରା ଏକଦମ ମସ୍ତ ହେଇଛେ। ତାପରେ ଏଥି ଆମେ ଦେମା ଘିଅ। ତାପରେ ସେ ବଟର ଜାଗାରେ ଆମେ ସର୍ ରଖିଛୁ, ହେଲା, ଯେନ୍ ଠିକ୍ ଅଛି। ଘିଅ ଦେମା ଆମେ 1 ଚାମଚ ଅଧା, ହେଲା। ଆଉ ଏଟା ସର୍ ନିଆ ହେଇଛେ, ହଁ, 3 ଚାମଚ, ଏଟା ସବୁ ଦେମା। ଠିକ୍ ଅଛି। ଯେନ୍ ପ୍ୟାକେଟ୍ ବାଲା ବାହାରେ ଯେନ୍ ମାର୍କେଟରେ ମିଲସି, ସେଟା ୟୁଜ୍ ନି କରିକିନା ଏଇନା ନ୍ୟାଚୁରାଲି ୟୁଜ୍ କରୁଛୁ। ହଁ। ବିନା କେମିକାଲ। କାଣା କି ସେଟା କେତେ ଦିନୁ ପ୍ୟାକିଂ ହେଇଥିବା, କାଣା ହେଇଥିବା, ଆମେ ତ ନାଇଁ ଜାନୁ ନା। କାଁ କରି ଆମେ ନର୍ମାଲ ଆଜି ଜିନିଷ ଏକା ଆଜି ୟୁଜ୍ ନାଇଁ କର୍ମା। ଆଜ୍ଞା। ସମସ୍ତଙ୍କର ଘରେ ବି ଆଭେଲେବଲ୍ ହେଇପାରବା। ସେ ଗାଁ ଗହଲି ବି ମିଲି ପାରବା, ଟାଉନରେ ବି ମିଲି ପାରବା। ଆମେ ଧର ଆମର ଇ ଜାଗାରୁ ଦୁରିଆ ଆମର ଦୁକାନଟେ ରହିଲା, ବଟର ସାଙ୍ଗେ ସାଙ୍ଗେ ଆମେ ଆନି ନାଇଁ ପାରୁ। ତ ବିନା ବଟରରେ ଏଇଟା ପନିର ବଟର ମସଲା ବନେଇକିରି ଆମେ ଘରର ଲୋକକେ ଖୁଏଇ ପାରମା କି ଆମର ଆସିଥିବା ଗେଷ୍ଟ ତାହାକେ ବି ଖୁଏଇ ପାରମା, ନିଜେ ବି ଖାଇ ପାରମା, ଆଜ୍ଞା। ଛୁଆମାନକେ ବି ଦେଇ ପାରମା, ହଁ। ବିନା କେମିକାଲରେ, ହେଲା। ତାପରେ ଏଇଟା ଆମେ ଏଥି ଦେମା ପନିର। ଟିକେ ଯେ ଯେତ୍କି ଟାଇପର କରିପାରବା, ବଡ଼ ବଡ଼ ଥିଲେ କାଣା କି ବିଲି ନାଇଁ ଯାଏ, ହଁ। ହେଲା। ଯାହାର ଯେତେ ପରିମାଣ ଥିବା, ସେ ହିସାବରେ ସେ ବନାବା। ଆମେ ଟିକେ ଘାଣ୍ଟିକିରି ମିନିଟେ ଲାଗି ଢାପି ଦେମା, ତାପରେ ଆମେ ପାଣି ଦେମା, ହେଲା। ଏଇଟା ଆମେ 5 ମିନିଟ୍ ପରେ ଖୁଲିକିରି ଦେଖମା, ହେଲା। ଏଇଟା ହେଇଗଲା। ତାପରେ ଏଇଠି ଆମେ ପାଣି ଦେମା। ବେଶୀ ପାଣି ନାଇଁ ଦବ। ମସଲାଟା ତାମାନେ ଯେତ୍କି ଟିକେ 5 ମିନିଟ୍ ତକ୍ ଏଇଟା ଢାପିକିରି ସିଝବା, ହେଲା। ଏଇଟା ହେଇଗଲା, ହେଲା। ତାପରେ ଆମେ ଗ୍ୟାସକେ ବନ୍ଦ କରିଦେମା। ଆଉ ଦେଖମା କେନ୍ତା ହେଲା। ମସ୍ତ ହେଇଛେ ଭାଉଜ ପୁରା। ତାପରେ ଏଇଟା ଆମେ କାଢ଼ମା। ଆଉ ଟିକେ ପ୍ଲେଟ୍। ଏଇଟା ଟେଷ୍ଟ କର, ତାପରେ କହବ ନା କେନ୍ତା ହେଇଛେ। ଠିକ୍ ଅଛି। ୱାଓ ଭାଉଜ, ବହୁତ ବଢ଼ିଆ ହେଇଛେ। ତ ଆମେ କାହିଁ ହୋଟେଲ ଯାଇକିନା ଏତେ ଖର୍ଚ୍ଚା କର୍ମା, ଘରେ ତ ବନେଇ ପାରୁଛୁ। ବହୁତ ସୁନ୍ଦର। ଭାଉଜ, ତ ଏଇ ଡିଶ୍ ବହୁତ ବଢ଼ିଆ ହେଇଥିଲା। ଆଉ ଘରେ ଘରେ ସମସ୍ତେ କମ୍ ସମୟରେ ଏଇ ଡିଶ୍ ବନେଇ ପାରବେ, ଆଉ ଆପଣମାନେ ଘରେ ଏଇଟା ବନେଇକିନା ସମସ୍ତଙ୍କୁ ଖୁଏଇ ବି ପାରବେ। ତ ବହୁତ ବହୁତ ଧନ୍ୟବାଦ ଭାଉଜ। ଓମେନ୍ ଡିସ୍କସନ୍ ଆଡ଼ୁ ଅନ୍ନପୂର୍ଣ୍ଣା ମାନଙ୍କୁ କାଣା ମେସେଜ ଦେବେ? ନିହି ଯେନ୍ତା ଷ୍ଟ୍ରଙ୍ଗ ହେଲେ ଘର୍ ଷ୍ଟ୍ରଙ୍ଗ ହେସି, ସେନ୍ତା ଆମେ ଷ୍ଟ୍ରଙ୍ଗ ହେଲେ ଆମର୍ ପରିବାର ଷ୍ଟ୍ରଙ୍ଗ ହେସି। Thank you women discussion team ସମସ୍ତଙ୍କୁ। ଆର୍ ସମସ୍ତଙ୍କୁ ସୁଯୋଗ ମିଲୁ ଯେ କି ଘରେ ଥାଇକିରି ତାକର୍ ଟ୍ୟାଲେଣ୍ଟକେ ସେମାନେ ଦେଖେଇ ପାରବେ। ନମସ୍କାର। ଭାଉଜ, ତ ଆମର୍ ଓମେନ୍ ଡିସ୍କସନ୍ ଟିମ୍ ଆଡ଼ୁ ଆପଣଙ୍କର ଲାଗି ଛୋଟିଆଟେ ଗିଫ୍ଟ ଅଛି। Thank you. Welcome.